ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ନୂଆ ପୁରୁଣା ଯେନ୍ମାନେ ମୋର୍ ଚ୍ୟାନେଲ୍ରେ ଯୁଡ଼ି ହେଇଛନ୍, ସମସ୍ତଙ୍କୁ ମୁଇଁ ହାର୍ଦ୍ଦିକ ସ୍ୱାଗତ ଜଣାଉଛେଁ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ଟା ଭଲ୍ ଲାଗୁଥିବା। ଆଉ ଆଜି ମୁଇଁ କିଛି ନୂଆ ଜିନିଷଟେ ନେଇକରି ଆପଣମାନଙ୍କର ପାଖକେ ଆସିଛେଁ। ମୁଇଁ ଆଜ୍ ଆପଣମାନଙ୍କୁ ବତାବାର୍କେ ଯାଉଛେଁ କେନ୍ତା କରି ଜଲ୍ଦି ଆମେ ପତଲା ହେମା, ଆଉ ପତଲା ହେବାର୍ ଲାଗି କାଁ କାଣା ଆମେ କେନ୍ତା କରି ଡାଏଟିଂ କର୍ମା, ଆର୍ କେନ୍ କେନ୍ ପ୍ରୋସେସ୍ରେ ଯିମା ଯେ। ତ ସବୁ ଜିନିଷ୍ ବତାବାର୍ ଆଗରୁ ମୁଇଁ ଗୁଟେ ରିକ୍ୱେଷ୍ଟ କରୁଛେଁ ଆପଣମାନଙ୍କୁ। ଆପଣମାନେ ଭାବୁଥିବେ ଇଟା ଗୁଟେ କାଣା ଡକ୍ଟର ଆଏ କେଁ ଯେ ଏତେ କଥା କହୁଛେ ଆର୍ ଏତେ ନିୟମ ବତଉଛେ ବୋଲି। ତ ମୁଇଁ ତ ଗୁଟେ ଡକ୍ଟର ନୁହେଁ, ଆଉ ଯଦି ବି କାଣା କହିଦେମି ବେଲେ ମତେ ଯଦି ଖରାପ ଭାବୁଥିବେ ବେଲେ ମାଫ କରିଦେବେ। ମୁଇଁ ବତାବାର୍ କହେବାର୍ ମାନେ ଇ ପ୍ରୋସେସ୍ଟା ଆପଣମାନଙ୍କୁ ଯେନ୍ ବତାମି, ଇଟା ମୁଇଁ ନିଜେ ୟୁଜ୍ କରିଥିଲି, ଆଉ ମୁଇଁ ସେଟା, ସେ ହିସାବେ ରହିକରି ଡାଏଟିଂ କରି କରି ମୁଇଁ ବହୁତଟେ ଶୁଖି ଯାଇଥିଲି, ମିନିମମ୍ 10 କେଜି, 15 କେଜି ଉପରେ ଶୁଖି ଯାଇଥିଲି। ତ ସେଥିର୍ଲାଗି ସେ ଜିନିଷ୍କେ ଆପଣମାନଙ୍କର ସାଙ୍ଗେ ସେୟାର କରବାର୍କେ ଯାଉଛେଁ। ଆଉ ଇଚ୍ଛା ଲାଗ୍ବା ତ ମୋର୍ ପ୍ରୋସେସ୍ରେ ଆପଣମାନେ ବି ଟ୍ରାଏ କରି କରି ଦେଖିବେ। ଯଦି ଇଚ୍ଛା ନାଇଁ ଲାଗ୍ବା ତ ମୁଇଁ ଯଦି କାଣା କହିଦେବି ବେଲେ ମତେ ମାଫ କରିଦେବେ। ଆଉ ଗୋଟେ ଜିନିଷ୍ ବି ଆପଣମାନଙ୍କର ମନେ ଆସୁଥିବା କି ସେ ତ ଏତ୍କି ଭୁସ୍କି ଅଛେ, ଆରୁ ଆମକୁ କେନ୍ତା ଡାଏଟିଂ କରାବାର୍କେ କହୁଛେ ଆଉ ଶୁଖି ଯିବାର୍ ଲାଗି କହୁଛେ ବୋଲିକରି କହୁଥିବେ। ତ ମୁଇଁ ସତ୍ କହେବାର୍କେ ଗଲେ ବହୁତ, ଯେତେବେଲେ ମୁଇଁ ଇ ପ୍ରୋସେସ୍ରେ ଚାଲିଥିଲି, ବହୁତଟେ ଶୁଖି ଯାଇଥିଲି। ବାକି ଯେତେବେଲେ ମତେ ଥାଇରଏଡ଼୍ ବାହାରଲା, ଥାଇରଏଡ଼୍ ବାହାରଲେ ତ ଜାନସନ୍ ଦିହି ବଡି ଫୁଲି ଯାଏସି। ତ ଥାଇରଏଡ଼୍ ଯେତେବେଲେ ବାହାରଲା, ମୁଇଁ ଆଉ ମେଡ଼ିସିନ୍ ଖାଇବାର୍ ଲାଗି ସେ ପ୍ରୋସେସ୍ରେ ରହି ନାଇଁ ପାରିଲି, ସେ ଡାଏଟିଂ କରି ନାଇଁ ପାରିଲି। ଆଉ ଥାଇରଏଡ଼୍ ଲାଗି ବି ମୋର୍ ଦିହି ଦିନୁ ଦିନ୍କି ଦିନୁ ଦିନ୍କି ଫୁଲତେଲ୍ ଯାଉଛେ। ତ ସେଥିର୍ ଲାଗି ସେ ପ୍ରୋସେସ୍ଟା ମୋର୍ ଦିହି ଆଉ ଇହାଦେ କାମ୍ ନାଇଁ ଦେବାର୍ନ। ତ ଆଜକାଲି ତ ଜାନିଛନ୍, ମୁଟା ହେବାରଟା, ଦିହି ଫୁଲି ଯିବାରଟା, ପେଟ୍ ବାହାରବାରଟା, ଚର୍ବି ବଢ଼ି ଯିବାରଟା ସମସ୍ତଙ୍କର୍ ଲାଗି ଗୁଟେ କମନ୍ ଜିନିଷ୍ ହେଇଗଲାନ। ଆରୁ ସାଧା ଜିନିଷ୍ ବି ଖାଉଥିବେ, ହେ ଭାତ୍ ତୁନ୍ ଖାଉଥିଲେ ବି ସାଧା ତ ବି ଦିହି ମୁଡ୍ ବଢ଼ି ଯାଉଛେ। ତ ମୁଇଁ ଆଜ୍ ମୁଇଁ ଯେନ୍ ହିସାବେ ପ୍ରୋସେସ୍ରେ ଥିଲି, ସେ ଜିନିଷ୍ ଆପଣମାନଙ୍କୁ ଆଜ୍ ବତେଇଦେମି। ଆଉ ଆପଣମାନେ ବି ସେଟା ଟ୍ରାଏ କରି କରି ଥରେ ଦେଖୁନ୍। ଆଉ ହେନ୍ତା କିଛି ଖରାପ୍ ଜିନିଷ୍ ମୁଇଁ ଖାଇବାର୍ ଲାଗି କି କରବାର୍ ଲାଗି ନାଇଁ କହେ, ଯେନ୍ଟା କି ଦିହିକେ ଖରାପ୍ କରବା। ଆରୁ ମୁଇଁ ବି ହେନ୍ତା କିଛି ଖରାପ୍ କାମ୍ ହିଁ ନାଇଁ କରୁଥେ। ଆପଣମାନଙ୍କୁ ଦେଖି ନଉଛେଁ, ସେଟା ଦେଖୁନ୍। ତ ବତାବାର୍ ଆଗରୁ ସକାଲୁ ନୁ ଷ୍ଟାର୍ଟ କରୁଁ। ସକାଲୁ ଉଠଲେ କାଁ କାଣା କର୍ମା ଯେ ଆମେ, ଆଉ ସକାଲୁ ଉଠୁନ୍ ସାର୍ ଆପଣ ଉଠବେ କି ନାଇଁ, ପହେଲା ତ ନିତ୍ୟକର୍ମ ସାରି ନେବେ, ବାଥରୁମ୍ ଲାଟ୍ରିନ୍ ଯେ ଯେନ୍ତା ଯାଏସନ୍ ହେନ୍ତା କରିକି ନିତ୍ୟକର୍ମ ସାରି ନେବେ। ତ ନିତ୍ୟକର୍ମ ସକାଲୁ ସାରି ସାରଲା ପରେ, ତାର୍ ପରେ ୟୋଗା ଟିକେ ସିଓର କରୁନ୍। ଆଉ ୟୋଗା କରି ପାରୁଛନ୍ ତ କରୁନ୍। ଯଦି ୟୋଗା କଲେ ଆମେ ଟିକେ ଜଲ୍ଦି ଶୁଖିଯିମା, ଆର୍ ଯଦି ୟୋଗା କରି ନାଇଁ ପାରବାର୍ ତ ଟିକେ ୱାକ୍ କରୁନ୍, ନିଜର୍ ଛାତେ ହଉ କି ତଲେ ହଉ, ରୁଡ଼େ ହଉ, ଯେନ ବି ହଉ, କି ଘର୍ ଭିତରେ ବି ହଉ, ବାହାରକେ ବି ନାଇଁ ଯିବାର୍ ବେଲେ ଘର୍ ଭିତରେ ବି ହଉ, ଟିକେ ୱାକ୍ କରୁନ୍। ୱାକ୍ କରବାର୍, ୟୋଗା କରବାର୍ ଆଗରୁ ମେନ୍ ଜିନିଷ୍ ହେଲା ଟିକେ ଉଷୁମ୍ ପାଏନ୍, ଉଷୁମ୍ ଥିବା, ଗରମ୍ ନାଇଁ ଥିବା, ଉଷୁମ୍ ଥିବା ପାଏନ୍ ଗିଲାସେ ପିଉନ୍। ମିନିମମ୍ ଧୀରେ ଧୀରେ କରି ବଢ଼ାବେ, ଗଡ଼େ ତକ୍ ପିଇବାର୍କେ ଚେଷ୍ଟା କରବେ, ଲେକିନ୍ ପହେଲାନୁ ତ ଗଡ଼େ ଗଡ଼େ ପାଏନ୍ ପିଇ ନାଇଁ ହୁଏ। ତ ଗିଲାସେ ପାଏନ୍ ଉଷୁମ୍ କରବେ ଆଉ ପିଇବେ। ତ ଉଷୁମ୍ ପାଏନ୍ କରବେ, ଗିଲାସେ ପିଇଦେବେ, ତେହେରୁ ୱାକ୍ କରବେ କି କରବେ, ନାହେଲେ ୟୋଗା କରବେ ବେଲେ କରବେ। ଆଉ ୟୋଗା କରବାର୍ ଟିକେ ବେଶୀ ଚେଷ୍ଟା କରୁନ୍, କାହେଲେ କି ୟୋଗା କଲେ କୌଣସି ବେମାର୍ ସେମାର୍ ତ ନାଇଁ ହୁଏ। ମୁଇଁ ଆଘରର୍ ଭିଡ଼ିଓରେ ମୋର୍ ବତେଇ ଦେଇଥିଲି। ଆଉ ୟୋଗା କରବାର୍ ତ ବେମାର୍ ସେମାର୍ ବି ନାଇଁ ହୁଏ, ନିଜେ ପତଲା ବି ହେବେ ଆର୍ ପେଟର୍ ଚର୍ବି ବି ଭାଙ୍ଗବା, ମୁଇଁ ସେଟା ତ ଆପଣମାନଙ୍କୁ କହିଥିଲି। ଆର୍ ତାପରେ ୟୋଗା କରି ସାରଲା ପରେ କି ଚାଲି ସାରଲା, ୱାକ୍ କରି ସାରଲା ପରେ, ତ ଘଣ୍ଟେ 45 ମିନିଟ୍ ତକ୍ କିଛି ବି ନାଇଁ ଖାଇବେ କି କିଛି ନାଇଁ ପିଇବେ, ପାଣି ପୁଣା ବି କିଛି ନାଇଁ ପିଇବେ। ତାପରେ ମୁଇଁ ଆଗରୁ ଯେନ୍ ବତେଇଥିଲି ମୋର୍ ଆଗରର୍ ଭିଡ଼ିଓରେ ଚିଆ ସିଡ୍ସ, ଦେଖୁନ୍ ଏଟା ଚିଆ ସିଡ୍ସ ଏ। ଚିଆ ସିଡ୍ସକେ ରାତି ଭିତରେ ବୁତରେଇକି ରଖିଥିବେ ବୋଲିକରି କହିଥିଲି। ତ ଏ ଚିଆ ସିଡ୍ସକେ ରାତି ବୁତରେଇ ଦେଇଥିବେ ଗିଲାସେ ପାଏନ୍ରେ, ଆର୍ ସକାଲୁ ତାହାକେ ଖାଇବେ। ଯେନ ଚିଆ ସିଡ୍ସ ମିଲୁଛେ ତ ମିଲୁଛେ, ଯଦି ଚିଆ ସିଡ୍ସ ନାଇଁ ମିଲବା ତ ହେ ଉଷୁମ୍ ପାଏନ୍ରେ ଏକା ପିଇ କରିଥିବେ, ତ ତାର୍ ଉପାୟ ତ ଆର୍ କିଛି ନାଇଁନ। କିନ୍ତୁ ମିଲବା ବେଲେ ମାର୍କେଟରେ ଟିକେ ଦେଖୁନ୍, ଚେଷ୍ଟା କରୁନ୍। ତ ଇ ଚିଆ ସିଡ୍ସକେ ଗିଲାସେ ପାଏନ୍ରେ ଯେନ୍ ବୁତରେଇଥିଲି, ସେ ଗିଲାସ୍କ ପିଇ କରିଥିବେ। ସେଟା ବି, ଇଟା ବି ଖାଇ ସାରଲା ପରେ ମିନିମମ୍ ଘଣ୍ଟେ 2 ଘଣ୍ଟା ତ କିଛି ନାଇଁ ଖାଇବେ, ଆର୍ ଟିଫିନ୍ ବିଲକୁଲ ନାଇଁ କରବେ। ଆଉ ତାପରେ ଚିଆ ସିଡ୍ସ ଖାଇ ସାରଲା ପରେ ଘଣ୍ଟେ ଗଲା ପରେ କି 2 ଘଣ୍ଟା ବି ରହିପାରବେ ବେଲେ ଗଲା ପରେ ଓଟ୍ସ, ଦେଖୁନ୍ ଇଟା ଓଟ୍ସ ରଖିଛେ ମୁଇଁ। ଦେଖିପାରୁଥିବେ ଓଟ୍ସ। ଓଟ୍ସକେ, ତାପରେ ଓଟ୍ସ ଖାଇବେ, ଅଲଗା ଟିଫିନ୍ କିଛି ନାଇଁ କରବେ, ଯେହେତୁ ଆମକୁ ପହେଲା ଷ୍ଟାର୍ଟିଂ ନୁ ନିଜକେ କଣ୍ଟ୍ରୋଲ କରବାର ଅଛେ ଆଉ ଜଲ୍ଦି ଶୁଖବାର ଅଛେ ବେଲେ ଅଲଗା ଟିଫିନ୍ କିଛି ନାଇଁ କରବେ, ଇ ଓଟ୍ସକେ ହିଁ ଖାଇବେ। ଓଟ୍ସକେ ଖାଇବାର୍ ଲାଗି ପ୍ରୋସେସ୍ ହେଲା ମୁଇଁ ବତେଇ ନଉଛେଁ। ଇଟାକେ ଏନ୍ତା ଗୁଟେ ଗିନାରେ ନେବେ, ବେଶୀ ବି ନାଇଁ ନେବେ, ଗିନା ଗୁଟେରେ ଗିନେ ନେବେ। ଆଉ ସେଥିରେ ଉପମା କରି କରି ନାଇଁ ଖାଇବେ। ପହେଲା ଷ୍ଟାର୍ଟିଂ ନୁ 15-20 ଦିନ ତକ୍ ଓଟ୍ସର ଉପମା ନାଇଁ କରବେ ବିଲକୁଲ। ଇଥର ଉପମା ବି କରାହେସି, ଲେକିନ୍ ଉପମା ନାଇଁ କରବେ। ଇତାକେ ବୁତରେଇ ନେବେ ଆଉ ଉଷୁମ ପାଏନ୍ରେ ବୁତରେଇ ନେବେ ଆଉ ଚିନି ନାଇଁ ଦେବେ ବିଲକୁଲ, ମହୁ ଦେବେ। ଆଉ ମହୁ ତ ଆମର ମାଏଝିମାନଙ୍କର୍ ଲାଗି, ଲେଡ଼ିଜ୍ ଲାଗି, ପ୍ରାୟ ଲୋକର୍ ଲାଗି ଠିକ୍ ନାଏସେ। ଆଉ କାଣା କହୁଛେଁ ଯେ ବୁଝି ପାରୁଥିବେ। ତ ମହୁ ନାଇଁ ଦେବେ ବେଲେ ଗୁଡ଼୍ ଦେବେ। ମହୁ ତ ଯେ ପାରବେ ହଜମ କରି ତ ମହୁ ଦେବେ, ନାଇଁ ଦେଇ ପାରଲେ ଏଥିରେ ଗୁଡ଼୍ ଦେବେ। ଆରୁ 2 ଚାମଚ ଗୁଡ଼୍ ଦେବେ, ମହୁ ଦେଲେ ବି 2-3 ଚାମଚ ଦେବେ। 2 ଚାମଚ ଗୁଡ଼୍ ଦେବେ ଆଉ ଏଟାକେ ଗୁଲେଇ ଦେବେ, ଫେଣ୍ଟି ଦେବେ ଆର୍ 2-3 ମିନିଟ୍ ତକ୍ ବୁତରେଇ ଦେବେ। ଓଟ୍ସ ବୁତରି ସାରଲା ପରେ ତାପରେ ସେଟାକେ ଖାଏବେ। ଆଉ ଓଟ୍ସ ଖାଇଦେବେ ଆର୍ ତାର୍ ପରେ ଏଥୁ ଅଲଗା ଟିଫିନ୍ କିଛି ନାଇଁ କରବେ। ରୁଟି ହଉ କି କେନ୍ ଅଏଲି ଜିନିଷ୍ ହଉ, ତେଲ୍ ତୁଲା ଜିନିଷ୍ ହଉ କି କେନ୍ ଉପମା ହଉ, କିଛି ବି ଆଉ ନାଇଁ ଖାଏବେ ଓଟ୍ସ ଖାଇ ସାରଲା ପରେ। ତାପରେ ଇଟା ମୁଇଁ ଯେନ୍ କହୁଛେଁ, ମିନିମମ୍ 8 ବଜେ ତକ୍ ଟିଫିନ୍ଟା ସାରିଦେବେ, ସକାଲର୍ ବ୍ରେକଫାଷ୍ଟଟା 8 ବଜେ ତକ୍ ସାରିଦେବେ। ଆଉ ତାପରେ ମଝିରେ ପାଣି ପିଇବେ ବହୁତଟି। ପାଣି ଆମର୍ ଦେହିକେ ବହୁତ ଦରକାର, ଯେହେତୁ ଆମେ ଡାଏଟିଂ କରୁଛୁ, ଖାଦ୍ୟ କିଛି ନାଇଁ ଖାଏବାର୍, ତ ପାଏନ୍ ଦରକାର। ପାଏନ୍ରେ ହିଁ ଦିହିକେ ଆମକୁ ଇଟା କରବାର୍ ଅଛେ। ତ ପାଣି ବହୁତଟେ ପିଇବେ। ଆଉ ତାପରେ ଗଲା ଦୁଇ ବେଲାର୍ ଖାଦ୍ୟ, ବେଲାର୍ ଖାଦ୍ୟ ମୁଇଁ କହୁଛେଁ, 12, 12:30 ତକ୍ ଖାଦ୍ୟ ଖାଇଦେବେ। ବେଲାରେ ଖାଏବାର୍ ଲାଗି କହୁଛେଁ, ଭାତ ବିଲକୁଲ ନାଇଁ ଖାଏବେ, ଟୋଟାଲି ଭାତ ନାଇଁ ଖାଏବେ। ମୁଇଁ କହେବାର୍, ଯଦି ମୋର୍ ହିସାବେ ଚାଲବାର୍କେ ଯାଉଛନ୍ ତ ଭାତ୍ ଆମର୍ ଦିହିର୍ ଲାଗି ବହୁତ, ମୋଟା କରବାର୍ ଲାଗି ବହୁତ ବଡ଼୍ ଜିନିଷ୍ଟେ ହେଲା ଭାତ୍। ଭାତ୍ ଲାଗି ହିଁ ଆମେ ବହୁତଟେ ମୋଟା ହେବାର୍କେ ହେଇଯାଉଛୁଁ। ମେନ୍ ଜିନିଷ୍ ହେ ଭାତ୍। ତ ଭାତ୍ ବିଲକୁଲ ନାଇଁ ଖାଏବେ। ଆଉ ରହିପାରବେ ତ ସନ୍ତଲା ଆର୍ ଦାଏଲ୍ ଖାଇ ଖାଇ ରହେବେ। ଯଦି ରହି ନାଇଁ ପାରବେ ତ ପଟେନୁ ଦୁଇ ପଟ୍ ରୁଟି ଖାଏବେ, ଅତକା ନାଇଁ ଖାଏବେ। ତ ପଟେନୁ ଦୁଇ ପଟ୍ ରୁଟି ଖାଏବେ, ସେଥିରେ ଦାଏଲ୍ ଖାଏବେ, ଦାଏଲ୍ ସିଓର ଖାଏବେ। ଦାଏଲ୍ ଆମର୍ ଦିହିର୍ ଲାଗି ବହୁତ ଭିଟାମିନ୍ ଏ। ତ ଦାଏଲ୍ ଖାଏବେ, ସନ୍ତଲା ଖାଏବେ, କୌଣସି ମାଲ୍ ମସଲା ତରକାରୀ ନାଇଁ ଖାଏବେ। ତରକାରୀ ପତର୍ ତ ଜାନିଛନ୍ କେତେ ମସଲା ଆରୁ ତେଲ୍ ଲାଗ୍ସି। ତ ସତଲା ଖାଏବେ, ସବୁ ପନିପରିବା ଦେବେ ସେଥୁ, ହେନ୍ତା କିଛି ମାନେ ନାଇନ, ଇ ପନିପରିବା ନାଇଁ ଖାନ୍, ସେ ପନିପରିବା ନାଇଁ ଖାନ୍। ଆଲୁ ଟିକେ ଖାଲି କମ୍ ଖାଏବାର୍ ଲାଗି ଚେଷ୍ଟା କରିବେ। ଆଲୁ ଖାଏବେ, ବାକି କମ୍ ଖାଏବେ, ବେଶୀ ନାଇଁ ଖାଏବେ। ଆଉ ସବୁ ପ୍ରକାର ପନିପରିବା ଦେବେ, ଉଇଲ୍ଟେ ଦେଇକରି, ସୁରଷୋ ଟିକେ, ଜିରା ଟିକେ ଦେଇକରି, ମସଲା ଗୁଣ୍ଡ ହଉ କି ଗରମ ମସଲା ଗୁଣ୍ଡ ହଉ, ଯେନ୍ଟା ବି ହଉ, ଗୁଣ୍ଡ ଟିକେ ଦେବେ। ତେଲ୍ ଏକଦମ୍ 2 ଚାମଚ ଖଣ୍ଡେ ଦେବେ, ବେଶୀ ନାଇଁ ଦେବେ, ଛୋଟ ଚାମଚରେ 2 ଚାମଚ କି ଚାମଚେ ଦେବେ। ଖାଲି ଫୁଟନ୍ ଫୁଟଲା ଭରକ ତେଲ୍ ଦେବେ ଆର୍ ସେଟାକେ ପରଝି ଦେବେ। ଆଉ ସେ ସନ୍ତଲା ହିଁ ଖାଏବେ, ତାର୍ ବ୍ୟତୀତ ଅଲଗା ଜିନିଷ୍ କିଛି ନାଇଁ ଖାଏବେ। ଆଉ ଶାଗ୍ ଖାଏବେ ବେଲେ ଖାଏବେ, ଯେନ୍ ମାନେ ଶାଗ୍ ଖାଉଛନ୍। ଆର୍ ତାର୍ ସେଥିରେ ଗୁଟେ ମେନ୍ ଜିନିଷ୍ ହେଲା ସଲାଡ୍ ଖାଏବେ। କାକେର୍ ମିଲୁଛେ ତ ମିଲୁଛେ, ନାଇଁ ମିଲବାର୍ ବେଲେ ବି ମୂଲା, ଉଇଲ୍କେ ନେଇକରି, ଟମାଟର୍କେ ନେଇକରି, କାକେର୍ଟା ଆମର୍ ଦିହିର୍ ଲାଗି ବେଶୀ ଜରୁରୀ। ଯଦି କାକେର୍ ମିଲୁଛେ ତ ଖାଲି କାକେର୍ ଖାଏଲେ ବି ଚଲବା, କାରଣ କାକେର୍ରେ ପାଏନ୍ ଅଂଶ ବହୁତ ଥିସି, ତ କାକେର୍ ଆମର୍ ଦିହିକେ ବହୁତ କାମ୍ ଦେସି। କାକେର୍ ମାନେ ନାଇନ ଯେ ଖାଲି ସେ ଦୁଇପହରେ ଖାଏବେ, ଖାନା ଖାଏଲା ବେଲକେ, ଦିନ ରାତି ଯେତେବେଲେ ବି ଭୋକ୍ କରବା, କାକେର୍ ଗୁଟେ ଦୁଇଟା କୁଡ଼ି ଦେବେ ଆର୍ ଖାଏବେ ବେଲେ ବି ସେଟା ବହୁତ ବହୁତ ଭଲ୍ ଆର୍ ଆମକୁ ପତଲା ହେବାର୍ ଲାଗି କାକେର୍ ବହୁତ ହେଲ୍ପ କରସି। ତ କାକେର୍, ଆଉ ଗୁଟେ ଜିନିଷ୍ ହେଲା ମିର୍ଚା, କଞ୍ଚା ମିର୍ଚା, ଶୁଖାଟା ନାଇଁ ବଲବାର୍, କଞ୍ଚା ମିର୍ଚାକେ ଯେତେ ପାରବେ କଞ୍ଚା ମିର୍ଚାକେ ଯେନ୍ ଖାଦ୍ୟ ଖାଉଛନ୍, ଦୁଇପହରର୍ ଥୁ ହଉ କି ରାତିର୍ ଥୁ ହଉ, ତ ମିର୍ଚା ଖାଏବାର୍କେ ଚେଷ୍ଟା କରବେ। କଞ୍ଚା ମିର୍ଚା ଆମକୁ ଦିହିକେ ବହୁତ ଭିଟାମିନ୍ ବି ଦେସି ଆଉ ଶୁଖବାର୍କେ ବି ବହୁତ ହେଲ୍ପ କରସି। ତ କଞ୍ଚା ମିର୍ଚା ଖାଏବେ ସେଥୁ ଚିଟକି କରି ସଲାଡ୍ରେ। ତ ଜାନଲେ ଦୁଇପହରେ କାଣା ଖାଏବେ ଯେ, ରୁଟି ଖାଏବେ, ରହି ନାଇଁ ପାରବେ ବେଲେ ରୁଟି ଖାଏବେ, ରହି ପାରବେ ବେଲେ ଖାଲି ଦାଏଲ୍ ଆରୁ ସନ୍ତଲାରେ ଖାଏବେ। ତାପରେ ଖାଏବେ, ଦାଏଲ୍ ଖାଏବେ, ସନ୍ତଲା ଖାଏବେ, ସଲାଡ୍ ସିଓର ଖାଏବେ। ଯଦି ଯେନ୍ ମାନଙ୍କର୍ ଦିହେ ଯାଉଛେ, ଥଣ୍ଡା ନାଇନ ଯାର୍ ଦିହେ, ତ ଦହି ବି ଖାଇ ପାରବେ। ଦହି ଖାଏଲେ ଚିନି ଦେଇକରି ନାଇଁ ଖାଏବେ, ସେଥିରେ ନୁନ୍ ମିର୍ଚା ଚିଟକି କରି ଖାଏବେ, ତ ଦହି ଦୁଇପହରେ ବି ଖାଇ ପାରବେ। ତାପରେ ପଲେଇଗଲା ଦୁଇପହରର୍ ଖାନା। ତାପରେ ଆଏଲି ମୁଇଁ ସନ୍ଧ୍ୟାକେ। ସନ୍ଧ୍ୟାରେ ଯଦି ଯେନ୍ ମାନେ ରହିନେବା, ଚାହା ବିଲକୁଲ ନାଇଁ ପିଇବେ। ମେନ୍ ଜିନିଷ୍ ହେଲା ଚାହା ବିଲକୁଲ ନାଇଁ ପିଇବେ। ଆଉ ମେନ୍ ଜିନିଷ୍ ହେଲା ସନ୍ଧ୍ୟାରେ ଯେନ୍ ମାନେ ରହି ନାଇଁ ପାରନ୍ ବେଲେ ମିଠା ବିସ୍କୁଟ ବିଲକୁଲ ନାଇଁ ଖାଏବେ। ତ ତ ମିଠା ବିସ୍କୁଟ୍ ନାଇଁ ଖାଇବେ, ନୁନିଆ ବିସ୍କୁଟ୍ ଦୁଇ ତିନ୍ ପିସ୍, ଯେନ୍ମାନେ ରହି ନାଇଁ ପାରବାର୍, ସାଧା ପାଏନ୍ରେ ବୁଡ଼େଇ କରି ଦୁଇ ତିନ୍ ପିସ୍ ବିସ୍କିଟ୍ ଖାଇବେ। ତାପରେ ଆଉ କିଛି ବି ନାଇଁ ଖାଇବେ, ଭିତରେ ପାଏନ୍ ପିଉଥିବେ, ରହି ନାଇଁ ପାରବେ ତ ମଝି ମଝି କାକେର୍ ଖାଉଥିବେ। ତାପରେ ଏବେ ରାତିର୍ ଜିନିଷ୍, ରାତିରେ କହୁଛେ ମୁଇଁ, ରାତିରେ ବି ହେନ୍ତା ଯଦି ରହି ପାରୁଛନ୍ ତ ଓଟ୍ସ, ହେନ୍ତା ଗୁଟେ ଗିନା ଓଟ୍ସ, ବଡ଼୍ ଗିନା ଗୁଟେରେ ଓଟ୍ସ ଗିନେକେ ହେନ୍ତା ଗୁଡ଼୍ରେ ହଉ କି ମହୁରେ ହଉ ବୁତରେଇ ଦେବେ। ଗୁଡ଼୍ରେ ହଉ କି ମହୁରେ ହଉ ବୁତରେଇ ନେବେ, ଆଉ ହେନ୍ତା ଗିନେ ଓଟ୍ସ ଖାଇକରି ଶୁଇ ପଡ଼ବେ। ଯଦି ରହି ନାଇଁ ପାରୁଛନ୍, ସେ ସକାଲର୍ ସନ୍ତଲାକେ ରଖିଥିବେ କି ଫେର୍ ସନ୍ତଲା ବନାବେ, ଆଉ ଗୁଟେ ନ ରୁଟି, ଗୁଟେ ରୁଟିରୁ ଅଧିକା ନାଇଁ ଖାଇବେ, ଗୁଟେ ନ ରୁଟି ଖାଇବେ, ଆଉ ସେ ସନ୍ତଲା ଟିକ ଖାଇବେ, ଆର୍ ରାତିରେ ଶୁଇବେ। ଯଦି ଅଗଲିଛେ ସକାଲର୍ ଦାଲି, ତ ଦାଇଲ୍ ଗିନେ ବି ଖାଇ ପାରବେ ରାତି। ତ ଇଟା ହେଲା ଦିନ ଯାକର୍ ମୋର୍ ଡାଏଟିଂ ମୁଇଁ ବତେଇ ନେଇଛେ। ଇ ପ୍ରୋସେସ୍ରେ ମୁଇଁ ଚଲୁଥିଲି, ଇ ପ୍ରୋସେସ୍ ମୁଇଁ କରୁଥିଲି, ଆଉ ଇଥିରେ ହିଁ ମୁଇଁ ବହୁତଟେ ଶୁଖି ଯାଇଥିଲି ନ। ଆଉ ଥାଇରଏଡ଼୍ ଲାଗି ସିନା ଇହାଦେ ମୋଟା ହେଇଯାଇଛେ। ଆର୍ ଇ ପ୍ରୋସେସ୍ରେ ମୁଇଁ ଥିଲି ବୋଲି ମୋର୍ ଡାଏଟିଂ ବହୁତଟେ ପୁରା ଶୁଖି ଯାଇଥିଲି। ଆର୍ ଗୁଟେ ଜିନିଷ୍, ମୋଟା ହେଲେ ତ ଜାନିଛନ୍ ଆମର୍ ଦିହେଁ ବହୁତ ରକମର୍ ବେମାର୍ ବି ହେସି। ଆଉ ବେମାର୍ର ମୁଖ୍ୟ କାରଣ ହେଲା ମୋଟା। ମୋଟା ହେଇଥିଲେ କେତେ ଜିନିଷ୍ ହଉଛେ, ସୁଗର୍ ହେଇଯାଉଛେ, ଆଉ ବ୍ଲଡ଼୍ ପ୍ରେସର୍ ବଢ଼ି ଯାଉଛେ, ହାର୍ଟ ହେଇଯାଉଛେ, କେତେ ରକମର୍ ଜିନିଷ୍ ହେଇଯାଉଛେ। ତ ସବୁବେଲେ ଆମର୍ ଦିହିକେ ଫିଟ୍ ରଖବାର୍ ଅଛେ, ତ ହେଥିର୍ ଲାଗି ଆମକୁ ଡାଏଟିଂ କରବାର୍କେ ପଡ଼ବା। ଆରୁ ଖାଇବାଟା ତ ଡେଲି ଖାଉଛୁଁ ଆମେ, ନାଇଁ ଖାଉଛୁଁ କେଁ, କେନ୍ ଜିନିଷ୍ ନାଇଁ ଖାଇବାର୍? ହେଲେ ଆଉ ଗୁଟେ ଜିନିଷ୍ ବତେଇ ନଉଛେଁ ଦେଖୁନ୍, ଯଦି ଇଚ୍ଛା ଲାଗ୍ବା ଆମକୁ, ସଣ୍ଡେକେ ସଣ୍ଡେ ଟାଇମ୍ ରଖିଥିବେ, ହର୍ ସଣ୍ଡେ, ସବୁ ସଣ୍ଡେରେ 7 ଦିନେ ଥରେ, ହେଥିର୍ ସଣ୍ଡେ ଜିନିଷଟା ଭଲ୍ ହେବା, ସଣ୍ଡେ ଦିନଟାକ। ତ 7 ଦିନେ ଥରେ ଯଦି ଇଚ୍ଛା କରବେ ଭାତ୍ ଟିକେ ଖାଇବାର୍କେ, ତ 7 ଦିନେ ଥରେ ଖାଇବେ, ଟିକେ ଗିନା ଗୁଟେ ଗିନେ ବାଗିର୍ ଭାତ୍ ଖାଇବେ, ବେଶୀ ନାଇଁ ଖାଇବେ। ଆଉ 7 ଦିନ ତକ୍ ଆଉ ନାଇଁ ଖାଇବେ, 7 ଦିନେ ଥରେ ନ ଖାଇବେ। ଆଇଁଷ ବି ଯଦି ଇଚ୍ଛା ଲାଗ୍ବା ଖାଇବାର୍କେ, ଆଇଁଷ ଟିକେ କଣ୍ଟ୍ରୋଲ କରୁନ୍ ମାସେ, ଯେନ୍ମାନେ ବେଶୀ ମୋଟା ଅଛନ୍ 2 ମାସ୍, 1.5 ମାସ୍ ତକ୍, ଆଉ ଯେନ୍ମାନେ ଟିକେ କମ୍ ଅଛନ୍ ମାସେ ତକ୍ ପୁରା କଣ୍ଟ୍ରୋଲ କରିଦଉନ୍। ତେଲ୍ ମସଲା ବିଲକୁଲ ନାଇଁ ଖାଇବେ, ବାହାରର୍ ଜିନିଷ୍ ବିଲକୁଲ ନାଇଁ ଖାଇବେ, ଅଏଲି ନାଇଁ ଖାଇବେ କି ଫାଷ୍ଟ ଫୁଡ଼୍ କିଛି ନାଇଁ ଖାଇବେ। ଆଉ ଆଇଁଷ ମିଶ୍ର ବିଲକୁଲ ନାଇଁ ଖାଇବେ। ଅଣ୍ଡା ଖାଉନ୍, ବଏଲ୍ ଏଗ୍ ଖାଉନ୍, ବଏଲ୍ ଏଗ୍ ଖାଇଲେ ଚଲବା, ବଏଲ୍ କରିକରି, ତାର୍ ବ୍ୟତୀତ ଅଲଗା କିଛି ନାଇଁ ସେ। ଆଉ ଭିତରର୍ କେଶର୍ ନାଇଁ ଖାଇବେ, ବଏଲ୍ ଏଗ୍ ଖାଉନ୍, କେଶର୍ ନାଇଁ ଖାଇବେ। ମାଛ ଖାଇଲେ ବି ଚଲବା, ବାକି ମାଛକେ ଭାଜି କରି ଖାଇବେ, ଛାନି କରି ଫ୍ରାଏ କରି କରି ନାଇଁ ଖାଇବେ। ବଡ଼୍ ମାଛ ଖାଇବେ, ଛୋଟ୍ ମାଛ ଖାଇବେ, ଛୋଟ୍ ମାଛକେ ବେସର କରି କରି ଖାଇଲେ ବି ଚଲବା। ଆଉ ମଟନ୍ ନାଇଁ ଖାଇବେ। ମଟନ୍ ଆମର୍ ଦିହିର୍ ଲାଗି ବହୁତ ଫ୍ୟାଟ୍, ବହୁତ ବୋଇଲେ ବହୁତ ଫ୍ୟାଟ୍। ମଟନ୍, ଖାସି ମାଂସ ଆମର୍ ଦିହିର୍ ଲାଗି ବହୁତ ମୋଟା ଏ। ତ ଖାସି ମାଂସକେ ଯେନ୍ତା କରି ହେଲେ ବି ଦୂର୍ କରବାର୍କେ ଚେଷ୍ଟା କରୁନ୍। ଖାସି ମାଂସ ବିଲକୁଲ ବେଶୀ ନାଇଁ ଖାଉନ୍। ଯଦି ଡାଏଟିଂରେ ଅଛନ୍ ତ ଖାସି ମାଂସ ହିଁ ବିଲକୁଲ ନାଇଁ ଖାଉନ୍। ଚିକେନ୍ ଖାଇଲେ ଚଲବା, 7 ଦିନେ ଥରେ ଯେନ୍ କହୁଛେ ଆପଣ ଖାଇବାର୍ ଲାଗି ଦିନଟେ ରଖୁନ୍ ବୋଲିକରି, ତ 7 ଦିନେ ଥରେ ଯେନ୍ ଖାଇବେ ଆଇଁଷ ବି ବେଲେ ଚିକେନ୍ ହିଁ ଖାଉନ୍, ମଟନ୍ ନାଇଁ ଖାଉନ୍। ଯେନ୍ମାନେ ଚିକେନ୍ ନାଇଁ ଖାଇବାର୍ ତ ମାଛ ଖାଉନ୍। ଯେନ୍ମାନଙ୍କର ପ୍ରାୟ ଲୋକର୍ ଠାନେ ଘରେ ଚିକେନ୍ ନାଇଁ ଖାନ୍ ବି, ଆମର୍ ବ୍ରାହ୍ମଣ ଲୋକ୍ ତ ପ୍ରାୟ ଲୋକ୍ ଚିକେନ୍ ନାଇଁ ଖାନ୍। ତ ଯେନ୍ମାନେ ଚିକେନ୍ ନାଇଁ ଖାଇବାର୍ ତ ମାଛ ଖାଉନ୍, 7 ଦିନେ ଥରେ ମାଛ୍ ଖାଉନ୍, ବାକି ମଟନ୍ ପ୍ରାୟ ନାଇଁ ଖାଉନ୍। ମଟନ୍ ଦିହିର୍ ଲାଗି ବହୁତ ବହୁତ ପୁରା ଫ୍ୟାଟ୍। ମୁଇଁ ବହୁତ ଥୁ ଦେଖିଛେ, ମଟନ୍ ଦିହିର୍ ଲାଗି ବହୁତ ଫ୍ୟାଟ୍। ଆଉ ଗୁଟେ ସବୁଥିରୁ ବଡ଼୍ ଜିନିଷ୍ ହେଲା, ଯେତେବେଲେ ବି ଯାହା ଖାଇବେ, ସକାଲେ ନାସ୍ତା କରୁନ୍, ଦୁଇପହରେ ମିଲ୍ ଖାଉନ୍, ରାତି ଖାଉନ୍। ଆପଣମାନେ ମୁଇଁ ଯେ ଡାଏଟିଂ ବତେଇଦେଲି, ସେ ଡାଏଟିଂ ନାଇଁ କଲେ ବି ସବୁଥିରୁ ବଡ଼୍ ଜିନିଷ୍ଟେ ବତେଇ ଦଉଛେ ମୁଇଁ। ଯେତେବେଲେ ବି ଖାଦ୍ୟ ଖାଇବେ, ଯେନ୍ ଖାଦ୍ୟ ଖାଉନ୍, ହେଭି ଖାଉନ୍, ଲାଇଟ୍ ଖାଉନ୍, ଯାହା ବି ଖାଉନ୍, ଖାଇବେ ଆଉ 15 ମିନିଟ୍ ତକ୍, 20 ମିନିଟ୍ ତକ୍, ମିନିମମ୍ 15ରୁ 20 ମିନିଟ୍ ତକ୍ ୱାକ୍ କରବେ। ଘରେ ହଉ, ବାହାରେ ହଉ, ଯେନ ହଉ ଚାଲବେ। ଖାଇକରି ବିଲକୁଲ ବସବେ ନାଇଁ କି ଖାଇକରି ବିଲକୁଲ ଶୁଇବେ ନାଇଁ। ଆମର୍ ଯେନ୍ ପେଟେ ଚର୍ବି ବଢ଼ି ଯାଉଛେ, ଯେନ୍ ସମସ୍ତେ ବୋଲଛନ୍ ପେଟ୍ ଫୁଲି ଯାଉଛେ, ପେଟ୍ର ଚର୍ବି ବଢ଼ି ଯାଉଛେ, ମେନ୍ ଜିନିଷ୍ ହେଲା ଖାଇକରି ଯେନ୍ ଆମେ ଶୁଇ ଦଉଛୁଁ କି ବସି ଦଉଛୁଁ, ସେଥିର୍ ଲାଗି ହିଁ ଆମର୍ ପେଟର୍ ଚର୍ବି ବଢ଼ୁଛେ। ତ ଖାଇକରି କେତେବେଲେ ବି ବସବେ ନାଇଁ, ଖାଇକରି ଚାଲବେ। ବାସନ୍ ମାଜୁନ୍, ଘରର୍ କବାର୍ କରୁନ୍, କରିସାରୁନ୍, ତାର୍ ପରେ ବି ବିଲକୁଲ ଶୁଇବେ ନାଇଁ, ୱାକ୍ କରବେ। ୱାକ୍ କରବାଟା ବିଲକୁଲ ନାଇଁ ଭୁଲବେ। ମିନିମମ୍ 10 ମିନିଟ୍, 15 ମିନିଟ୍ ତକ୍ ଚାଲବେ, ତାର୍ ପରେ ଯେ ରେଷ୍ଟ ନେବେ। ନିଜର୍ ଦିହିକେ ବି ତ ରେଷ୍ଟ ଦରକାର। ତ ଆମେ ତ ମାଏଝି ମାନେ ସକାଲୁ ଉଠୁନ୍ ସାର୍ ଖଟି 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 ଘର ଯାକର କାମ କରି କରି କେନ୍ତା ଅଥା ଲାଗିଥିସି। ତ ଖାଇସାରଲେ ଖଟକେ ଯିବାର୍ କେ ହିଁ ଇଚ୍ଛା ଲାଗ୍ସି। ବାକି ସେଟା ସବୁଥିରୁ ଆମର୍ ଲାଗି ବହୁତ ବଡ଼ ଖରାପ ଜିନିଷଟେ ଆଏ। ଖାଇସାରଲେ କି ବିଲକୁଲ ଶୁଇବେ ନାଇଁ କି ବସବେ ନାଇଁ, ମିନିମମ୍ 10 ମିନିଟ୍ କି 15 ମିନିଟ୍ ତକ୍ ୱାକ୍ କରବେ, ତାର୍ ପରେ ଯେ ରେଷ୍ଟ ନେବେ। ଆଉ ମୁଇଁ କେନ୍ତା କରି ଡାଏଟିଂ କରୁଥିଲି ତ ଆପଣମାନଙ୍କୁ ବତେଇ ଦେଇଛେଁ। ଆଉ ଯେନ୍ମାନେ ମତେ ଆଗରୁ ଦେଖିଛନ୍ ବି, ମୁଇଁ ମୋର୍ ଦାଦାର୍ ବିହା ବେଲକେ, ସତ୍ କହୁଛେଁ, ମୁଇଁ ମୋର୍ ଦାଦାର୍ ବିହା ବେଲକେ ବହୁତ ମୋଟା ଥିଲି, ପୁରା କେତନି କେତେ ମୋଟା ହେଇଯାଇଥିଲି। ତ ତାର୍ ପରେ ପରେ ନିଜକେ ନିଜ୍ ମତେ ଖରାପ ଲାଗଲା, ଆଉ କେତନି କେତେ ମୋଟା ହେଇଯାଇଛେଁ କେନ୍ତା ଗା ବାଗିର୍ ଲାଗଲା। ଆର୍ ତାପରେ ମୁଇଁ ଡାଏଟ୍ ପ୍ଲାନ୍ ମାନେ ଦେଖି ଦେଖି କରି, ଦେଖି ଦେଖି କରି ନିଜେ ଏକା ଇ ଲିଷ୍ଟଟା ବନାଲି, ଆର୍ ଇ ହିସାବେ ମୁଇଁ ରହେମି ବୋଲିକରି କହେଲି, ଆର୍ ରହେଲି ବି, ଆଉ ମୁଇଁ ସକ୍ସେସ୍ ବି ହେଇଛେଁ। ବହୁତ ପୁରା ଶୁଖି ଯାଇଥିଲି ମୁଇଁ। ଯେନ୍ମାନେ ଦେଖିଛନ୍ ବି ମତେ ଜାନିଛନ୍ କି କେନ୍ତା କରି ଏତ୍କି ଜଲ୍ଦି ଶୁଖିଗଲୁ, ଏତ୍କିଟେ ଶୁଖିଗଲୁ ବୋଲିକରି କହେଲେ ସେତେବେଲକେ। ହେଲେ ଶୁଖି ତ ଯାଇଥିଲି ମିନିମମ୍ ବର୍ଷେ 2 ବରଷଟେ। ତାର୍ ପରେ ପରେ ଥାଇରଏଡ଼୍ ବାହାରଲା ଯେନ୍ତା, ଫେର୍ ଦିହି ମୋର୍ ଫୁଲିଗଲା। ତ ଇହାଦେ ଦିହି ତ ଫୁଲୁଛେ, ଆର୍ ମୁଇଁ କାଁ କରମି? ଖାଏବାର୍ ବି କମ୍ କମ୍ ଖାଉଛେଁ, ଖାଏବାର୍ ତ ବି ହେନ୍ତା ବେଶୀ ଖାଦ୍ୟ ନାଇଁ ଖାଏ। ହେଲେ ଦିହି ତ ଫୁଲା ଦିହି ଏ, ଥାଇରଏଡ଼୍ ଲାଗି ତ ବାଧ୍ୟ ଫୁଲବା ଏକା, ସେଥିର୍ ଲାଗି ତ କିଛି ଉପାୟ ନାଇଁନ ଆଉ। ଆଉ ଥାଇରଏଡ଼୍ ତ ଦୁଇ ପ୍ରକାର ଥିସି, ଗୁଟେ ଥାଇରଏଡ଼୍ରେ ବାଲ୍ ପୁରା ଝଡ଼ି ଯାଏସି, ଆର୍ ଗୁଟେ ତ ମୋଟା ହେସନ୍। ତ ମୋର୍ ଯେନ୍ ଥାଇରଏଡ଼୍ଟା ମୋର୍ ଦିହେ ଅଛେ, ତ ମୋଟା ହେବାର୍ ଥାଇରଏଡ଼୍ ଏ। ତ ଦିହି ମୋର୍ ପୁରା ଫୁଲେଇ ଦଉଛେ ଥାଇରଏଡ଼୍ ଲାଗି। ଆଉ ମୁଇଁ ଯେନ୍ତା ଥିଲି ଆପଣମାନଙ୍କୁ ସେ ହିସାବେ ବତେଇଦେଲି। ତ ଇଚ୍ଛା ଲାଗ୍ବା ତ ମୋର୍ ପ୍ରୋସେସ୍ରେ ଥରେ ରହିକରି ଦେଖୁନ୍। ମୁଇଁ ଯେନ୍ତା ଡାଏଟିଂ ବତେଇଦେଲି, ସେ ଡାଏଟିଂକେ କରି କରି ଦେଖୁନ୍, ସିଓର ଆପଣ ଶୁଖ୍ବେ। ମିନିମମ୍ କିଛି ନାଇଁ ହେଲେ ବି ମାସେ ତ କରୁନ୍, ବେଶୀ ନାଇଁ କଲେ ବି ଯେନ୍ମାକୁ ବେଶୀ ମୋଟା ବାଗିର୍ ଲାଗୁଛେ, ନାଇଁ କଲେ ବେଶୀ ଦିନ ବି ମାସେ କରି କରି ଦେଖୁନ୍, ଆଉ ସିଓର ସକ୍ସେସ୍ ହେବେ ଯେ। ତ ମୁଇଁ ସକ୍ସେସ୍ ହେଇଛେ, ଆପଣମାନେ କାଁ ହେଲା ଯେ ନାଇଁ ହେବେ? ଆଉ ଆମର୍ ଦିହିର୍ ତ କେୟାର ନେବାର୍ ଆମର୍ କାମ୍ ଏ। ଯେହେତୁ ପତଲା ତ ହେବାର୍ ଲାଗି ସମସ୍ତଙ୍କୁ ଇଚ୍ଛା ଲାଗ୍ସି, ତ ହେନ୍ତା ତ ମୁଇଁ କିଛି ଡିଫିକଲ୍ଟ ଜିନିଷ୍ ଆପଣମାନଙ୍କୁ ନାଇଁ ବତେଇ କି କରି ନାଇଁ ପାରନ୍ କି ହେନ୍ତା କିଛି ଖରାପ ଖାଦ୍ୟ ଖାଏବାର୍ କେ ବି ନାଇଁ କହେବାର୍ ମୁଇଁ ଯେ କରି ନାଇଁ ପାରନ୍ ଆପଣମାନେ। ଆଉ ଇଜି ଜିନିଷ୍ ତ ବତେଇଦେଲି, ଦେଖିଲେ। ଆଉ ହେନ୍ତା କିଛି ଇଟା ବି ନାଇଁ କହି କି କରି ନାଇଁ ପାରନ୍ ସେ ଜିନିଷ୍ କି ଖାଇ ନାଇଁ ପାରନ୍ ବୋଲିକରି। ତ କରି କରି ରହି କରି ଘେ ଦେଖୁନ୍, ମୋର୍ ହିସାବେ ମୁଇଁ ଯେନ୍ତା ଡାଏଟିଂ ବତେଇଦେଲି ସେ ପ୍ରୋସେସ୍ରେ ଘେ କରି କରି ଦେଖୁନ୍। ଆଉ ଇଚ୍ଛା ଲାଗ୍ବା ବେଲେ ଆପଣମାନଙ୍କର୍ କରୁନ୍, ମୁଇଁ ତ ଜବରଦସ୍ତି ନାଇଁ କରବାର୍ ଆପଣଙ୍କୁ କି ମୁଇଁ ଡକ୍ଟର ନାଇଁ ସେ ଯେ ସେ ସଜେଷ୍ଟ ଦେମି ଆପଣମାନଙ୍କୁ କି ଇଟା କର ଏକା ଦିହିର୍ ଲାଗି ଭଲ୍ ଏ ବୋଲିକରି। ମୁଇଁ ଇ ହିସାବେ ରହିଥିଲି ଆର୍ ସକ୍ସେସ୍ ହେଇଥିଲି ବୋଲି ଆପଣମାନଙ୍କୁ କହୁଛେଁ। ଆଉ ଆପଣଙ୍କର୍ ଇଚ୍ଛା, କରବେ ତ କରୁନ୍, ନାଇଁ କଲେ ବି ନାଇଁ। ଆଉ ଯଦି ବି ମୁଇଁ କାଣା ଭୁଲ୍ କହିଦେଇଛେଁ ତ ମତେ ମାଫ୍ କରିଦେବେ। ଆଉ ରହେଲି, ଜୟ ଜଗନ୍ନାଥ।